ଫ୍ରେଣ୍ଡସ୍, ହ୍ୟାଲୋ, ମହାନଦୀ କିଚେନରେ ଆପଣମାନଙ୍କର ସ୍ୱାଗତ କରୁଛେଁ। ଜୁହାର। ଆଜି ଆମେ ବନାମା ଟେଷ୍ଟି ପାଲକ ପନିର ରେସିପି। ଚାଲୁନ୍ ଦେଖମା। ତ ପାଲକ୍‌କେ ଭଲ୍ କରି ଧୁଇଦେବେ ତିନ୍ ଚାର୍ ଥର୍, ଆଉ ଗରମ ପାଣିରେ ଇଟା ବଏଲ୍ କରିଦେମା। ବଏଲ୍ କରିଦେମା। ତାପରେ ଥଣ୍ଡା ପାଣି ନେବେ, ନାହେଲେ ବରଫ ଥିବା ବେଲେ ପାଣିରେ ମିଶେଇକି ନେବେ, ଆଉ ସେନେ ପକେଇଦେବେ ବେଲେ ତାର ଗ୍ରୀନ୍ କଲର୍‌ଟା ରହେସି। ନାହେଲେ ଡାଇରେକ୍ଟ ଯଦି ପିସି ଦେବେ ବେଲେ ଟିକେ କଳା ରଙ୍ଗ ହେଇଯାଏସି। ହେଥିର୍ଲାଗି ଥଣ୍ଡା ପାଣି ଦେବାର୍ ଲାଗି ଚେଷ୍ଟା କରବେ। ପାଲକ୍ ହେଇଗଲାନ ଫ୍ରେଣ୍ଡସ୍। ଏଟା ଛାଣିକି ବରଫ ପାଣିରେ ଦେଇଦେମା। ଥଣ୍ଡା ପାଣିରୁ କାଢ଼ିଦେବେ, ଛାଣିଦେବେ ଆଉ ପିସିଦେମା। ଇନ ଅଦା ଆଉ ମିର୍ଚା ଦେମା, କଞ୍ଚା ମିର୍ଚା ଆଉ ଅଦା। ତାପରେ ଦୁଇ ଚାରଟା କାଜୁକେ ଭିଜେଇ ଦେଇଥିବେ ଆଗରୁ ଆଉ ଦେବେ, ଭିଜେଇକି ଦେବେ, ଡାଇରେକ୍ଟ ନାଇଁ ଦେବେ। ଇଟା ପିସିଦେମା। ରିଫାଇନ୍ ତେଲ ଦେଇକରି ଇନେ ବଡ଼ ଇଲାଇଚି, ଛୋଟ ଇଲାଇଚି, ଜିରା ଆଉ ତେଜପତର ଦେଇଦେମା। ଇଟା ଗରମ ହେଲେ ଲସୁନ ଟିକେ କାଟିକି ରଖିଥିବେ, ଦେଇଦେବେ। ଲସୁନ ଟିକେ ହେଲେ ଦୁଇଟା ପିଆଜକେ ଇଟା କାଟିକି ରଖିଛେଁ, ଦେଇଦେମା। ପିଆଜ ଟିକେ ରଙ୍ଗ ଚେଞ୍ଜ ହେବାର୍ ତକ୍ ଭାଜମା। ପିଆଜ ହେଇଗଲାନ ଫ୍ରେଣ୍ଡସ୍, ଏଥର ଦୁଇଟା ଟମାଟରକେ ଏନ୍ତା ଛୋଟ ଛୋଟ କରି କାଟିଦେବେ ଆଉ ଦେଇଦେମା। ଏନେ ହଲଦୀ କି ଲାଲ ମିର୍ଚା ନାଇଁ ଦେବେ। ଯେତ୍କି ଖାଇବେ କଞ୍ଚା ମିର୍ଚା ଦେବେ, କିନ୍ତୁ ଲାଲ ମିର୍ଚା ଆଉ ହଲଦୀ ନାଇଁ ଦେବେ, ହଲଦିଆ ହେଇଯିବା ସବଜିଟା। ଇଟା 5-7 ମିନିଟ୍ ଭାଜମା। ଗ୍ୟାସ୍‌କେ ସ୍ଲୋ କରିକିରି 5-7 ମିନିଟ୍ ଭାଜମା। ଇଟା ଭାଜି ହେଇଗଲାନ। ଏଥର ଧନିଆ ଗୁଣ୍ଡ ଚାମଚେ ଦେମା, ଗରମ ମସଲା ଚାମଚେ, ଆଉ ଟିକେ କସ୍ତୁରୀ ମେଥି ଦେମା। ଆଉ ଟିକେ ପାଣି ଛିଣ୍ଟି ଦେମା ଫ୍ରେଣ୍ଡସ୍, ନାହେଲେ ମସଲା ପୋଡ଼ିଯିବା। ଇଟା ମିନିଟେ ଭାଜି ହେଲା ପରେ ଆମେ ଯେନ୍ ପିସିଛୁଁ କାଜୁ, ପାଲକ୍, ଅଦା ଆଉ ମିର୍ଚା, କଞ୍ଚା ମିର୍ଚା, ହେଟାକେ ଦେଇଦେମା। ଆଉ ଇଟା ସ୍ଲୋ ଫ୍ଲେମ୍ରେ 8-10 ମିନିଟ୍ ଭାଜ୍ମା। ତାପରେ ପନିରଟା ଭାଜିଦେମା। କଞ୍ଚା ବି ଦେଲେ ହେସି। ଟିକେ ରିଫାଇନ୍ ତେଲ, ଟିକେ ବଟର୍ ଦେଇ ଦେଇଛେଁ। କଞ୍ଚା ଦେଲେ ବି ହେସି, ମୁଇଁ ଟିକେ ଭାଜିକି ଦେଉଛେଁ। ଟିକେ ରିଫାଇନ୍ ତେଲ, ଟିକେ ବଟର୍ ଦେଇ ଦେଇଛେଁ। ଆଉ ଇନ ପନିରଟା ଦେଇଦେମା। ପନିର ହେଇଗଲାନ ଫ୍ରେଣ୍ଡସ୍, ବେଶୀ ନାଇଁ ଭାଜବେ। ଲୁଣ ଦେମା, ସ୍ୱାଦ ଅନୁସାରେ ଲୁଣ ଦେବେ। ଟିକେ ପାଣି ଦେମା ଫ୍ରେଣ୍ଡସ୍, ବେଶୀ ପାଣି ନାଇଁ ଦେବେ, ଟିକେ ଯାକେ। ଏଟା ହେଇଗଲାନ, ଏତ୍କି ଗାଢ଼ା ରଖ୍ବେ। ତାପରେ ପନିର ପକେଇଦେମା। ପନିର ପକେଇକରି ମିନିଟେ 2 ମିନିଟ୍ ଘାଣ୍ଟିକି ବନ୍ଦ କରିଦେବେ। ଦେଖୁନ୍, ତାର୍ ଶାଗୁଆ ରଙ୍ଗଟା ବିଲକୁଲ ବି ନାଇଁ ଯାଇ, କେଡ଼େ ସୁନ୍ଦର ହେଇଛେ। ଆଉ ଯଦି ଏଟା ଥଣ୍ଡା ପାଣିରେ ନାଇଁ ଦେବେ ବେଲେ ଟିକେ କଳା ରଙ୍ଗ ହେଇଯାଏସି। ଇଟା ହେଇଗଲାନ ଫ୍ରେଣ୍ଡସ୍, ଚାଲୁନ୍ ପ୍ଲେଟିଂ କର୍ମା। ଦେଖୁନ୍ ଫ୍ରେଣ୍ଡସ୍, ରେଡି ହେଇଗଲା ପାଲକ୍ ପନିର। ଉପରେ ଟିକେ କ୍ରିମ୍ ଦେଇଦେମା। ନିଶ୍ଚୟ ଥରେ ବନାବେ, ଆଉ ଭଲ୍ ଲାଗଲେ ମହାନଦୀ କିଚେନ୍କେ ସବସ୍କ୍ରାଇବ୍ କରବେ, ଲାଇକ୍ କରବେ, ସେୟାର କରବେ। Thank you. ଜୁହାର।